ଜୟ ମା ଦୁର୍ଗା। ହ୍ୟାଲୋ ଫ୍ରେଣ୍ଡସ୍, ସବୁ ବଡ଼ମାନଙ୍କୁ ମୋର୍ ଜୁହାର। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ତ ଫ୍ରେଣ୍ଡସ୍, ଆଉ ଇ ଭିଡ଼ିଓଟା ଶୁକ୍ରବାର ଦିନ, ତାର୍ ମାନେ ସରି, ଶୁକ୍ରବାର, ହଁ, ଶୁକ୍ରବାର ହେଇଯିବା। ଶନିବାର ଆମର୍ ବାଭନ୍ ଖୁଆ ଥିଲା ଆଉ ରବିବାର ଥିଲା ପୁଅ ଜୁନ୍ତିଆ। ତ ଏଇଟା ଶୁକ୍ରବାର ଦିନ ସନ୍ଧ୍ୟାର ଭିଡ଼ିଓଟେ। ତ ଦେଖୁନ୍ ଇନେ ଏଇଟା ଭୂତ ବଙ୍ଗଲା ଛତି, ପୁରା ପ୍ଲାଷ୍ଟିକ୍ ବାଗି ଦିଶୁଛେ। କେନ୍ତା ସୁନ୍ଦର ଦିଶୁଛେ ଦେଖୁନ୍। ଆର୍ ଏଇଟା ସନ୍ଧ୍ୟା 7, 7:30 ହେଇଥିଲାନ ଆସୁନ୍ ଆସୁନ୍ ଗାଁରୁ, ତ ସେ ଟାଇମ୍ରେ ଏଇଟା ଆନିଛନ୍। ଆଉ ଏଇଟା ରାନ୍ଧବାର୍ ଲାଗି। ଆଉ ଏନେ ଦେଖୁନ୍, ଏଇଟା ମୁଇଁ ଏଇଟା ପିଆଜ୍, ଲେସୁନ୍ ଆଉ ଅଦା ଟିକେ ଏଇଟା କାଢ଼ିଛେ ଗ୍ରାଇଣ୍ଡିଙ୍ଗ କରବାର୍ ଲାଗି। ତ ଲେସୁନ୍ର ଛାଲି ଛୁଲା ଛଡ଼େଇ ଦେଇଥିଲି, ଫୋନ୍ କରିଥିଲେ କରବାଟା ଆଗରୁ ନେଇକି ଯାଉଛେଁ ବୋଲିକିରି। ପୁରା ପୁରି ପ୍ଲାଷ୍ଟିକ୍ ବାଗି ଦିଶୁଥିଲା। ତ ରାତି ବେଲିଟା ଟିକେ ଭଲସେ ବାଛବାର୍ ଲାଗି ପଡ଼୍ସି, ଆଉ ଛତି ଟିକେ ମତେ ଭଲସେ ନାଇଁ ବାଛଲେ ନାଇଁ ଭଲ୍ ଲାଗେ। ଏନେ ମୁଇଁ ଛତିକେ ବାଛି ବୁଛା ଦେଇଛେଁ। ବାକି ମୁଇଁ ଛତି ନାଇଁ ଖାଏଁ କେବେ, ମତେ ନାଇଁ ଭଲ୍ ଲାଗେ। ଏନେ ଦେଖୁନ୍, ଏଇଟା ଏତ୍କିଟେ, ଏଇଟା ସବୁ ପୋକ ହେଇଛନ୍, ଆଉ ହେଥିର୍ ଲାଗି ମୁଇଁ ଏଇଟା ଭିତରକେ ନେଇକିରି ବାଛଲି ଭଲସେ ପୁରା। ଏଇଟା ରନ୍ଧା ଘରକେ ଆନିଛେଁ। ଆଉ ଟିକେ ଭଲସେ ଯଦି ନାଇଁ ଦେଖିବେ ବଏଲେ ଛୋଟ୍ ଛୋଟ୍ ପୋକମାନେ ଥିସନ୍, ନାଇଁ ଭଲ୍ ଲାଗେ। ହେଥିର୍ଲାଗି ପୁରା ଭଲସେ ମୁଇଁ ପୁରା ରୁମ୍କେ ନେଇକିରି ଦୁଇଟା ଲାଇଟ୍ ଜାଲିକିରି ଏକା ବାଛିଛେଁ। ଦିନ୍ ବେଲା ବାଛବେ ବଏଲେ ଟିକେ ଅଲଗା ହେସି, ଆଉ ରାତ୍ ବେଲା ଟିକେ ଜନା ନାଇଁ ଯାଏ ବୋଲିକିରି ହେଥିର୍ଲାଗି ଟିକେ ଧ୍ୟାନ୍ ସେ ବାଛଲି। ଆଉ ଏଟା ହଲ୍ଦି ପାଣିରେ ଟିକେ ପକେଇ ଦଉଛେଁ। ଏନ୍ତିକିରି ତାକେ ଛାଡ଼ିଦେମି ଏଇଟା ଅଧା ଘଣ୍ଟା। ସମସ୍ତେ ତ ରାନ୍ଧିଛୁ, ବାକି ମୁଇଁ ଟିକେ ଯେନ୍ତା କି ରାନ୍ଧୁଛେଁ, କେନ୍ତା ଲାଗ୍ବା ଟିକେ ସେନ୍ତା କରି ରାନ୍ଧଲେ, ରାନ୍ଧିକରି ଟିକେ ଦେଖିବେ। ତ ଏନେ ଦେଖୁନ୍, ପକେଇଦେଲି, ଆଉ ଏଇଟା ଗ୍ରାଇଣ୍ଡର ଜାର୍ରେ ଅଦା, ଲେସୁନ୍ ଆଉ ପିଆଜକେ ଦେଇ ଦେଇଛେଁ। ତ ଚାଲୁନ୍, ଏଟାକେ ଗ୍ରାଇଣ୍ଡିଙ୍ଗ କରିଦେମା, ପେଷ୍ଟ ବନେଇଦେମା। ତ ଏନେ ଆମର୍ ପିଆଜ୍, ଲେସୁନ୍ ଆଉ ଅଦାର ପେଷ୍ଟ ବି ହେଇଗଲାନ ରେଡ଼ି। ଆଉ ସେଟାକେ ଯାଉଁ ଭଲସେ ଧୁଇ ଧୁଆ କରି କାଢ଼ିଦେମା। ତ ଯେତ୍କି ପାରବେ ହେତ୍କି ଚିପିଦେବେ, ହେନ୍ତେ ତ କରସୁଁ ଆମେ ସବୁଦିନ, ବାକି ଯେତ୍କି ପୁରା ଚିପି ଦେଇକିରି କାଢ଼ିଦେବେ ବଏଲେ ପାଣି ଆର୍ ବେଶୀ ନାଇଁ ବାହାରେନ। ତ ଏଇଟା ପେନ୍ରେ ଏକା ଡାଇରେକ୍ଟ ମୁଇଁ କଡ଼େଇରେ ଏକା କାଢ଼ି ଦେଇଛେଁ ଚିପି ଚିପି କରି। ଆଉ ସେଥିରେ ଟିକେ ବାଗି ଲୁଣ ଦେଇଦେମା। ଲୁଣ ଦେଲେ କାଣା ହେବା କି ପାଣିଟା ବାହାରି ଯିବା ବଏଲେ ବେଶୀ ପାଣିଚିଆ ନାଇଁ ଲାଗେ, ଆଉ ଟିକେ ନାଲୁଆ ଲାଗ୍ସି, ହେନ୍ତା ନାଲୁଆ ବି ନାଇଁ ଲାଗେ, ପୁରା ଶୁଖା ହେଇକିରି ହେବା। ଭୂତ ବଙ୍ଗଲା ଛତି ହଉ କି ଭିଡ଼େନ୍ ଛତି ହଉ, ମତେ ଯାହା ଲାଗ୍ସି ଭିଡ଼େନ୍ ଛତିଟା ଟିକେ ବେଶୀ ନାଲୁଆ ଲାଗ୍ସି ବାଗି। ତ ଏନେ ଲୁଣ ଦେଇକିରି ଟିକେ ଟାଇମ୍ ଘାଣ୍ଟି ଦେଲା ପରେ ବେଶୀ ନାଇଁ, 3ରୁ 4 ମିନିଟ୍ ଭିତରେ ଏକା ଦେଖୁନ୍ ଯାହା ବି ପାଣି ଥିବା ସବୁ ଏଇଟା ବାହାରି ଯିବା। ତ ଏନେ ମୁଇଁ ଛତିକେ ଚାରିଆଡ଼ୁ ସାଇଡ଼୍ କରିଦେଇକିରି ଯାହା ବି ପାଣି ଥିଲା ସେଟା ବାହାର କରିଦେଲି। ଆଉ ପାଣି ଯଦି ଅଣ୍ଟାମି ବୋଲବେ ବଏଲେ ବେଶୀ ଟାଇମ୍ ଲାଗ୍ବା। ଏନ୍ତେ କରିକି କାଢ଼ିଦେବେ ପାଣି ବଏଲେ ଏଇଟା ଛତି ନାଲୁଆ ବିଲକୁଲ ହିଁ ନାଇଁ ଲାଗେ। ଯଦି ପାଣି କାଢ଼ିଦେବେ ଆର୍ ପାଣି ଯଦି ତାର୍ ସାଙ୍ଗେ ଶୁଖିଗଲା ବଏଲେ ଟିକେ ଯାହା କଲେ ବି ନାଲୁଆ ନାଲୁଆ ଲାଗ୍ବା ଟିକେ। ଆଉ ଇଆଡ଼େ କଡ଼େଇରେ ମୁଇଁ ନେଇଯାଇଛେଁ ତେଲ, ସୋରଷ ତେଲ ନେଇଛେଁ, ଯାର୍ ଯେନ୍ତା ପସନ୍ଦ ସେ ହିସାବେ। ତାର୍ ପରେ ଏଇଥିରେ ମୁଇଁ ପକେଇଦେଲି ଟିକେ ସୋରଷ ଆଉ ପିଆଜ୍ କାଟିକିରି ଦେଇଦେଲି। ଆଉ ତାର୍ ପରେ ଦେଖୁନ୍, ଏଥିରେ ହଲ୍ଦି ଗୁଣ୍ଡ, କାଶ୍ମୀରୀ ଲାଲ୍, ତିଖା ଲାଲ୍, ଯେନ୍ ହିସାବରେ ଯେତ୍କି ରାଗ୍ ଆପଣଙ୍କୁ ପସନ୍ଦ ସେତ୍କି ରାଗ୍ ହିସାବେ। ଆଉ ତାର୍ ପରେ ଏଇନେ ମୁଇଁ ଦେଇଦେଲି ପେଷ୍ଟ, ଅଦା, ଲେସୁନ୍ ଆଉ ପିଆଜର ଯେନ୍ ପେଷ୍ଟ ବନେଇଥିଲି ସେଟା ଦେଇ ଦେଇଛେଁ ଏଠାନେ ଦେଖୁନ୍। ତ ଛତି ତ ଭାଜି ଗଲା ଉତାରୁ ବହୁତ କମ୍ ହେଇଯାଏସି, ତ ସେ ହିସାବରେ ପେଷ୍ଟ ନେଇଛେଁ। ଅତି ପିଆଜ, ଲେସୁନ୍, ଅଦାର ପେଷ୍ଟ ଦେବେ ବଏଲେ ବି ଟିକେ ନାଇଁ ଭଲ୍ ଲାଗେ। ତାର୍ ପରେ ଏନେ ମୁଇଁ ଦେଇଦେଲି ଲୁଣ। ତ ଲୁଣ ଟିକେ ଦେଖିକି ଦେଇଛେଁ, କାଁ ହେଲା ଯେ କି ବଏଲେ ଛତି ଭାଜଲା ବେଲକେ ବା ସନ୍ତଲା ବେଲକେ ଯେନ୍ ମୁଇଁ ଲୁଣ ପକେଇ ଦେଇଛେଁ, ହେଥିର୍ ଲାଗି ବେଶୀ ଲୁଣ ଦେଲେ ଲୁଣିଆ ହେଇଯିବା। ତ ସେ ହିସାବେ ମୁଇଁ ଏନେ ଟିକେ କମ୍ ଲୁଣ ନେଇଛେଁ। ଆଉ ମସଲା ବି ଭାଜି ହେଇଗଲାନ, ପୁରା ଭାଜବାର୍ ନାଇଁନ। ଦେଖୁନ୍, ଏନେ ମୁଇଁ 50% ମସଲାକେ ଭାଜିଛେଁ। ଆଉ ତାର୍ ପରେ ଏନେ ମୁଇଁ ଗୁଟେ ମିଡ଼ିୟମ୍ ସାଇଜ୍ର ଟମାଟୋକେ ପୁରା ଛୋଟ୍ ଛୋଟ୍ କରି କାଟିକିରି ପକେଇଦେଲି। ଆଉ ତାର୍ ସାଙ୍ଗେ ନ ଏକା ଦେଖୁନ୍, ଇନେ ମୁଇଁ ଯେନ୍ ସନ୍ତଲି ଥିଲି ଛତିକେ, ସେଟାକେ ଦେଇ ଦେଇଛେଁ। ତ ଫ୍ରେଣ୍ଡସ୍, ମସଲାକେ ବେଶୀ ନାଇଁ ଭାଜି ମୁଇଁ, ଦେଖୁନ୍, 50% ନ ଭାଜି ଦେଇଛେଁ। ଆଉ ତାର୍ ପରେ କାଣା କଲି, ଏଟା আগর କ୍ଲିପ୍ଟେ ରହିଯାଇଥିଲା, ତ ମୁଇଁ ଏଡ଼ିଟ୍ କଲା ବେଲକେ ଟିକେ ଇଆଡ଼୍ ସିଆଡ଼୍ ହେଇଯାଇଛେ ଫ୍ରେଣ୍ଡସ୍, ମାଇଣ୍ଡ ନାଇଁ କରବେ। ଏଟା ଟମାଟୋ ଆଉ ପିଆଜ କାଟିକି ରଖିଥିଲାଟା, ଆଉ ଇଟା ବି ପଛରଟା ଏକା, ବାକି ଟିକେ ହଡ଼ବଡ଼ିରେ ମୁଇଁ ଯେତେବେଲେ ଏଡ଼ିଟ୍ କରିଛେଁ, ଏନ୍ତା ହେଇଯାଇଛେ। ତ ଟିକେ ଟାଇମ୍ ଲାଗି ଢାପି ଦେଇକିରି ତାକେ ଯଦି କଷିଦେବେ ବଏଲେ ବଢ଼ିଆ ସେ ପୁରା ଦେଖୁନ୍ ମସଲା ସାଙ୍ଗେ ଛତି ଆଉ ଟମାଟୋ ପୁରା ଭଲସେ ପୁରା ସନ୍ତଲି ହେଇଯିବା, ଭାଜି ହେଇଯିବା, ତ ଗୁଟେ ଅଲଗା ଟେଷ୍ଟ ଆଏସି। ଆଉ ମସଲାକେ ଯଦି ଭାଜିକରି ଛତି ଦେଇକରି ପାଣି ଦେଇଦେବେ ବଏଲେ ଅଲଗା ଲାଗ୍ସି। ଏଇଟା ମୁଇଁ ପକେଇଦେଲି 1 ଚାମଚ ମିଟ୍ ମସଲା, ଆଉ ଫିର୍ ସେ ତାକେ ଟିକେ ଘାଣ୍ଟି ଦେମା। ତ ଫ୍ରେଣ୍ଡସ୍, ଆଉ ଏ ଦେଖୁନ୍, ପୁରା ଶୁଖା ହେଇଯାଇଛେ। ଯଦି ଆପଣଙ୍କୁ ଶୁଖା ଏନ୍ତା ସନ୍ତଲା ଭଲ୍ ଲାଗ୍ସି ତ ଭଲ୍, ବାକି ମୋର୍ ହଜବେଣ୍ଡକୁ ତ ନାଇଁ ଭଲ୍ ଲାଗେ। ତାହାକୁ ଟିକେ ଯେନ୍ ତରକାରୀ ବି ହଉ, ତାହାକୁ ଟିକେ ଝୁଲିଆ ଏକା ଭଲ୍ ଲାଗ୍ସି। ବେଶୀ ବି ନାଇଁ, ଟିକେ ଗ୍ରେଭି ହେଇଥିଲେ ତାଙ୍କର୍ ପସନ୍ଦ। ତ ଏନେ ମୁଇଁ ଟିକେ ପାଣି ଦେଇ ଦେଇକରି ଆର୍ ଟିକେ ତାକେ ଦେଖୁନ୍, ଆର୍ ଟିକେ ଟାଇମ୍ ଲାଗି ବସେଇ ଦଉଛେଁ। ତ ଫ୍ରେଣ୍ଡସ୍, ଆଉ ବହୁତ କମ୍ ଟାଇମ୍ରେ ହେଇଯିବା ଏକା ଛତି, ଏନ୍ତାକି ଯଦି ରାନ୍ଧି ଦେଖିବେ। ଆଉ ମସଲାକେ ଯଦି ଅଧା ଭାଜିକରି ତାର୍ ସାଙ୍ଗେ ଛତୁକେ ଆଉ ଟମାଟୋକେ କଷିଦେବେ, ତାର୍ ଟେଷ୍ଟଟା ବହୁତ ଅଲଗା ଆଏସି। ଆଉ ଏନେ ଦେଖୁନ୍, ରେଡ଼ି ହେଇଗଲାନ ଆମର୍ ଛତିର କଷବାରଟା। ତ ଆମର୍ ମସରୁମ୍ କଷା ଇନେ ରେଡ଼ି, ଯେନ୍ଟାକି ସିଜନାଲ୍ ମସରୁମ୍ ଏ। ବାକି ଟାଇମ୍ରେ ତ ସବୁ ମସରୁମ୍ ମିଲସି। ଆମେ ପୁଆଲ୍ ଛତି ବି ଏବେ ଚାଷ୍ କଲାଟା ପ୍ରାୟ ମିଲି ଯାଉଛେ ସବୁ ଟାଇମ୍ରେ। ବଟନ୍ ମସରୁମ୍ ତ ହେନ୍ତି ଏକା ଖାଉଛୁଁ। ବାକି ଯେନ୍ ଭୂତମଙ୍ଗଲା ବୋଲବେ କି ବିହିଡ଼େନ୍ ବୋଲବେ, ଇ ଛତିମାନେ ତ ସବୁଦିନ ନାଇଁ ମିଲେ। ତ ଯେନ୍ ଟାଇମ୍ରେ ମିଲୁଛେ, ଟ୍ରାଏ କରିଥିବାର୍ କଥା ନିହାତି। ତ ଛୋଟିଆ ଭିଡ଼ିଓଟେ ନ ଥିଲା, ଆଉ ଆଜି ମତେ ଟିକେ ଟାଇମ୍ ନାଇଁ ହେଲା ଏଡ଼ିଟ୍ କରବାର୍ ଲାଗି। ତ ଦୁବଛୁଆଁ ଭିଡ଼ିଓ କାଲି ଆମେ ଦେଖମା। ରହିଲି ଫ୍ରେଣ୍ଡସ୍।